ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଜି ହଉଛେ ରବିବାର, ତ ଛୁଆମାନଙ୍କର ଛୁଟି ଏ, ଦାଦାର ଛୁଟି, ତ ଆଜି ଟିକେ ଲେଟ୍ରେ ଉଠଲି, 6 ବଜେ। ବାବୁକେ ଦେଖୁନ୍, ନଟଖଟ ଗୋପାଲକେ। ମୋବାଇଲ ଦେଖି ଜାନଲାନ ଆମର ବାବୁ। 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 ବାବୁ, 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 ବାବୁ। ବାବୁ କାଇଛି କା? ବାବୁ, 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 ବାବୁ। ଏଇ ବାବୁ କାଇଛି ରେ। ତାପରେ ଆଜିର ଟିଫିନ୍ ହେଇଥିଲା ସେ ସୁଜି ଚୁଡ଼ା ଉପମା ବନେଇଥିଲି, ଆଉ ବରା ଆନିଥିଲା ଦାଦା, ଆଉ ମକା ହେଟା ପିଆଜ ପାତଲଘଟା ସବୁ ଦେଇକିରି ବନା ହେଇଥିଲା। ତ ସକାଲେ ଆଜ୍ ସଣ୍ଡେରେ ବେଶୀ ହାଲକା ଖାଇଛୁଁ, ଲଞ୍ଚ ଭଲସେ ଖାଇବାର୍ ଲାଗି। ତ ଆଜି ଲଞ୍ଚରେ ହେଇଥିଲା ଫିସ୍ କରି ହେଇଥିଲା, ଦାଇଲ୍ ହେଇଥିଲା, ଆଉ କର୍ଲା ଭଜା ହେଇଥିଲା। ତ ମାଛକେ ପହେଲା ଭାଜିଦେମା ତେଲ୍ ହଲ୍ଦି ଦେଇକରି। ଛାନିଦେଲେ, ଛାନ୍ଲେ ଭଲ୍ ଲାଗ୍ସି। ତାପରେ ମୁଇଁ ଆଲୁ ଗୁଟେ ଦେସି, ମତେ ଆଲୁ ଭଲ୍ ଲାଗ୍ସି। ତେଲ୍ ସୁର୍ସୋ ଦେଇଦେବେ, ତାପରେ ତେଜପତର୍ ଦେଇଦେବେ, ତାପରେ ଶୁଖା ମିର୍ଚା, ପିଆଜ୍ ସବୁ ଲାଲ୍ କରି ଭାଜିଦେବେ। ତାପରେ ମସଲାକେ କଷି କରି ମସଲା କଷିଦେବେ, ଅଦା, ଲେସୁନ୍, ଜିରା ପେଷ୍ଟ, ପିଆଜର, ଆଉ ପାତଲଘଟା ଗୁଟେ ଦେଇଦେବେ, ଆଉ ନୁନ୍ ଟିକେ ଦେଇକିରି ହଲ୍ଦି, କଲର୍ ମିର୍ଚା, ରାଗ୍ ମିର୍ଚା ପକେଇକିରି ଟିକେ ଖାପିଦେବେ। ତାପରେ ମାଛକେ ଦେଇଦେବେ ଗରମ ପାଏନ୍ ପକେଇକରି। ଦେଖୁନ୍, କଷି ହଉଛେ ଇଟା। ଭଲସେ କଷବାର୍ ଲାଗି ଚେଷ୍ଟା କରବେ। ଯେନ୍ ବି ତରକାରୀ କରୁନ୍, ସାଦା, ମତେ ତ ସାଦା ମୁଇଁ ଖାଏସି। ଏନ୍ତା ବେଶୀ ଜିନିଷ୍ ଦେଇଦେଲେ ଭଲ୍ ନାଇଁ ଲାଗେ କେନ୍ସି। ସାଦାରେ ବି ଭଲ୍ ନାଇଁ ଲାଗେ ଆଉ ନନଭେଜ୍ ବି ଭଲ୍ ନାଇଁ ଲାଗେ। ଆଉ ଇଟା କର୍ଲା ଭଜା କରୁଛେଁ। ତେଲ୍ ସୁର୍ସୋ ଦେଇଦେବେ, ହଲ୍ଦି ଟିକେ ଏଥି ହିଁ ପକେଇଦେବେ ତେଲ୍ରେ, ତାର୍ ର ସ୍ମେଲ୍ ନାଇଁ ଆସେ। ହଲ୍ଦିର ସ୍ମେଲ୍ ମତେ କେନ୍ତା ଯେ ଟିକେ ବି ଭଲ୍ ନାଇଁ ଲାଗେ। ତ ମୁଇଁ ତେଲ୍ରେ ହିଁ ପକେଇଦେସି, ତାର୍ ସ୍ମେଲ୍ ନାଇଁ ଆସେ ବୋଲି। ତ ହେନ୍ତା କରି ଦେଖିବେ। ତାପରେ ନୁନ୍ ଦେଇକରି, କର୍ଲାକେ ଦେଇକରି, ତାପରେ ଭାଜିଦେବେ ଟିକେ, ଆଉ ଖାପିଦେବେ ଥାଲିଟେ। ତ ସେଟା ନରମ୍ ହେଇକରି ହେଇଯିବା ଘାଏକେ। ନୁନ୍ ଦେଇଦେଲି ଏଦେ। ତାପରେ ଏଇଟା ଖାପିଦେବେ 5 ମିନିଟ୍ ଲାଗି, ଆଉ ଫେର୍ ଏଇଟା ଭାଜୁଥିଲେ ଯାକି, ନାହେଲେ ତଲି ଲାଗିଯାଏସି। ଏଇଟା ହଲ୍ଦି ଦେଇଦେଲା ଇନୁ। କଷମା ଏଇଟା 5-10 ମିନିଟ୍। ଟିକେ ପାଏନ୍ ଦେଇଦେମା ଆଉ କଷମା। କଷି ସାରିଲା ପରେ ଇନୁ ପାତଲଘଟା ଗୁଟେ ଦେଇଦେମା, ନୁନ୍ ପାତଲଘଟା ଗୁଟେ ଦେଇକରି ତାପରେ ଫେର୍ ଟିକେ କଷମା। ଆଉ ତାପରେ ମାଛକେ ଗରମ ପାଏନ୍ କରିକି ମାଛକେ ପକେଇଦେମା। ଏଥି କେନ୍ତା ଏନ୍ତା କଲର୍ ହେଇଯାଉଛେ ମୁଇଁ ବି ଜାନି ନାଇଁ ପାରବାର୍, ବାକି ବଢ଼ିଆ କଲର୍ ଆସିଥିଲା। ଆଉ ରାତିର ଖାନାରେ ହେଇଥିଲା ରୁଟି ଆଉ ବନ୍ଧାକୋବି ସନ୍ତୁଲା ହେଇଥିଲା ଆଉ ମିକ୍ସ ତରକାରୀଟେ ହେଇଥିଲା। ରାତିର ଖାନା ସବୁବେଲେ ସନ୍ତଲା ଏନ୍ତା ଜିନିଷ୍ ହିଁ ଭଲ୍ ଲାଗ୍ସି। ମା ଇଟା ମାଲା ଗୁନ୍ଥିଥିଲେ, ଇଟା ପୂଜାରେ କରବାର୍ ଲାଗି, ତ ମୁଇଁ ଇଟା ଭିଡିଓଟେ କରିଦେଇଛେଁ। ଆମର୍ ପାଖେ ମୋର୍ ବଡ଼ ମା ଘରେ ଗୁଟେ ପୂଜା କରୁଛନ୍, ତ ଇଟା ମାଲ୍ ଗୁନ୍ଥିଥିଲେ ମା। ମୋର୍ ମା ବହୁତ୍ ସୁନ୍ଦର୍ ମାଲ୍ ଗୁନ୍ଥସନ୍, ମୁଇଁ ତ ବିଲକୁଲ୍ ନାଇଁ ଜାନେ। ତ ଶିଖବାର୍ କେ ବି ନାଇଁ ଚାହୁଁ କହେସନ୍। ବାକି କାଁ କରବି, କଦରାହା ଲାଗ୍ସି ମତେ କେନ୍ତା ଯେ। ବାକି ଭଲ୍ ଲାଗ୍ସି, ବହୁତ୍ କରୁଥିଲି, ଏବେ ଆଉ ମନ୍ ନାଇଁ ଲାଗବାର୍। ବାବୁ ହେଲା ଦିନୁ ପୁରା ଅଲଗା ବିଜି ରହିଯାଉଛୁଁ। ଦେଖୁନ୍ କେନ୍ତା ସୁନ୍ଦର୍ ଦିଶୁଛେ, ଆଉ ଗୁଟେ କରିଛନ୍, ଦେଖାବେ ଏଦେ। ଇଟା ତୁଲସୀ ମାଲା ଦେଇକରି କରିଦେଇଛନ୍, ଭାଗବତ ବସେଇଛନ୍। ତ ହେଟା ପୂଜା ଲାଗି ଦେବାର୍ ଲାଗି ହେଟା ମା ଏଟା ବନଉଥିଲେ। ଆଉ ମୋର୍ ହଜବେଣ୍ଡ ଯାଇଛନ୍ ଆବୁଧାବିରେ, ହଉଛେ ପୁଷ୍ପୁନ୍ନି ତିହାରର ପାର୍ଟି ଚଲୁଥିଲା, ତ ସେ ଯାଇଥିଲେ। ତ ସେନର୍ କ୍ଲିପ୍ ଟିକେ ଦେଖୁନ୍, ଏନ୍ଜୟ କରୁନ୍ ଆପଣମାନେ ବି। ଆପଣମାନଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ସାଙ୍ଗସାଥି ମାନକର୍ ସାଙ୍ଗେ ସେୟାର କରିଦେବେ। ଇଟା ଛୁଆମାନେ କେନ୍ତା ଏନ୍ଜୟ କରୁଛନ୍ ଦେଖୁନ୍। ସେ ସବୁବେଲେ ଛୁଆକେ, ଆମର୍ ବାବୁକେ ହିଁ ବହୁତ୍ ମିସ୍ କରସନ୍। ତାହାକେ କହୁଛନ୍ ସବୁବେଲେ ଆ ଇନକେ ବୋଲି, ସେ ଛୁଆ ବିଲକୁଲ୍ ନାଇଁ ଯିବାର୍କେ ଚାହେଁବାର୍। କାଁ କରବେ? ବାକି କହେସନ୍ ଛୁଆମାନଙ୍କୁ ଦେଖଲେ ମତେ ବାବୁକେ ସୋର୍ ଲାଗ୍ସି, ତମକୁ ସୋର୍ ଲାଗ୍ସି ବୋଲି। ତ କାଁ କର୍ମା, ଛୁଆ ଯିବାର୍କେ ନାଇଁ ଚାହେଁଲେ। ତ ବହୁତ୍ ମନାସୁଁ ବି, ସେ ମାନେ ନାଇଁ, କାଁ କରବେ? କେନ୍ତା ଏନ୍ଜୟ କରୁଛନ୍ ଛୁଆମାନେ ଦେଖୁନ୍। ଏଟା ସେ ଚେୟାର ରେସ୍ ଯେନ୍ ନାଇଁ କରସନ୍ କେଁ, ହେଟା ହିଁ କରୁଛନ୍ ଛୁଆମାନେ। ମସ୍ତ ଏନ୍ଜୟ କରୁଛନ୍। ତାପରେ ଇନୁ ବଡ଼ମାନେ ବି ଖେଲୁଥିଲେ କ୍ରିକେଟ୍, ଦେଖୁନ୍। କାଲି ସଣ୍ଡେ ଥିଲା ତ ପାର୍ଟି ରଖିଥିଲେ ପୁଷ୍ପୁନିର। ତ ଦେଖୁନ୍, ଏନ୍ଜୟ କରୁନ୍। Once more. ଦେଖୁନ୍, ମୋର୍ ହଜବେଣ୍ଡ କେନ୍ତା ହ୍ୟାଣ୍ଡସମ୍ ଦିଶୁଛନ୍। ଠିକ୍ ଅଛେ, ରଖୁଛେଁ।